ହେଲେ ଦେ, ମାଡ଼ି ଦେ। ହଁ, ହେଲା, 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 ଏତର ସରଲା, ତୁଇ ନାଇଁ ଜାନବାର। ହାଏ ସାଙ୍ଗମାନେ, ତମକୁ ଦିଲ୍ ସେ ଜୁହାର। ଜଗନ୍ନାଥ କୃପାରୁ ଆମେ ମାନେ ଭଲ୍ ଅଛୁଁ, ତୁମେ ମାନେ ହେଲେ ଭଲ୍ ଥ। କିତ୍ କିତା ଖେଲୁବେ ଛୁଆମାନେ, ଏଛେନ୍ ଦେଖମା। ପରୀ, ପ୍ରୀତି, ଆଉ ପ୍ରୀତିର ମାମୁଁ କାଁ ତିଲେଶ, ତିଲେଶ କରି ଖେଲବେ। ଆଗଲିନୁ ଖେଲିଛେ ହେଲେ ପରୀ, ହେ ଘର୍ କେନ ତିନଟା ଜିତିଛେ ନା? ତିନଟା, ଚାରଟା ଜିତଲା। କେନ୍ତା ଲାଗବା କମେଣ୍ଟ କରବ। ନାଇଁ ମାରି, ନାଇଁ ମାରି। ନାଇଁ। ତା। ପ୍ରୀତି ଖେଲି ନାଇଁ ଜାନେ ଯେ, ସେଟାକି ନାଇଁ ଖେଲାବାର୍ ବେଲେ ସେ ରଶ୍ମି ହେଇକରି ସବୁ ବଣ୍ଡେଇ ବଣ୍ଡେଇ ଆଦି ଇନକେ କେଚରା ଆନି ଆଉଛେ। ତିଲେଶ, କେତେଟା ଘର୍ ଘିନି ଦେଲୁ ନେନି ଲାଗି? ହଁ, ତୁଇ? ହଁ, ନିନି ନାଇଁ ଜାନେ ନା, ବେଲେ ଇତାର ଭାଗରଟା ଇ ବେଶୀ ଜାନସି ବେଲେ ଚାରଟା ଘିନି ପକାଲାନ। ଛୁଆ ଦିନର ଇଟା ଖେଲ ଏ। ପଲା ନିନି, ପଲା। ଘଣ୍ଟି। ଏ ନିନି, ଉଠ। ର, ବନ୍ଧେଇ ଦୋ ରେ, ର। ତୋର ତା ଘନୁ ଥା। ନେ, ଜଲଦି ବନ୍ଧା ନେ। ଏଟାକେ ନାଇଁ ଖେଲାଲେ ବେଲେ ସେ ହେଥିଲେ ବନ୍ଧେଇ ଦଉଛି। ହଁ, ସଫା ହେଇଗଲା, ବନ୍ଧା ଜଲଦି। ପରୀ, ଖସରି ଯା। ଓ କହିଦେ। ଏ ଆହନା ଆଇଛେ ଯେ କାହାକେ ଖୁସ୍ ଲାଗୁଛେ? ସିରି, ସିରି ବୋଲଛେ, ପରୀ, ନିନି, କେତେ ଖୁସ୍ ଲାଗୁଛେ? ଜହୋ। ଶୁଇଛେ ଆହନା ନା? ତିଲେଶ, ତୋର ପାଲି କେତେବେଲେ ଆସବା ବୋ? ଏ ସବୁ ଏଖନ ତ ଜିତଲା, ହେତେବେଲେ ନି ଥିଲି ତ, ନୁ ଦେଖ। ନିନି ଅଧା ଖେଲି ସାରଲା, ନିନି ନାଇଁ ଜାନି ବେଲେ ଖେଲି ଲାଗୁଛେ। ଏ ତିଲେଶର ପାଲି ଆସିଗଲା ଏଛେନ୍। ଏଟା ୱେଟିଂରେ ଅଛେ, ପରୀ ଏଛେନ୍। ପରୀ, ୱେଟିଂରେ ଅଛୁ। ତୁଇ ତ କେତେଟା ଘର ଘିନିଛୁ ରେ? ନାଇଁ ଘିନଲେ। ହଁ। ଇଟା ଛୁଆ ଦିନର ଖେଲ୍ ଏ। ତମେ ମାନେ ଖେଲିଛ କି ନି, କମେଣ୍ଟ କରବ। ନୂଆ ଅଛ ହେଲେ, ନୁହେଁ, ଆମେ ତ ନୁହେଁ ଖେଲ, ପ୍ରୀତି ନୁହେଁ ଜାନେ। ର ତ, ମାମୁଁ କରି ସାରୁ ଆଉ କେନ୍ତା ଡେଗାବୁ ସୋଚ ଦେଖି ଦେଖୁ। ନାଇଁ କାଟ ଏ ନିନି, ତାର ଘରେ ହେଟା ଘିନିଛେ। ହଁ, ଦେଖେ ପରୀ ଦେଖ। ଡେଗା ତିଲେଶ ଭଲସେ। ଓହୋ, ହେନ୍ତା କେ। ତା ନିନିକେ ଦେଇ ଦେ ତ, କେନ୍ତା ଡେଗେ ଜାନସି କି ନି। ଅସେନ୍ ଏ, ହେଟା ଠଗ ଏ, ହେଁ ପରୀ। ସୋଚ ରେ, ଯା ତ, ଯା ତ। ହେ ଖପରି କା ଦେଇ ଦେ, ସୋଚ ଏ। ଦେଖ ତ ଡେଗା। ଦେଖବ କେନ୍ତା ପ୍ରୀତି ଡେଗାସି ଦେଖବ ଜାନ। ଓ, ରେଡି ହେଲାନ, ଚାଲ, ଚାଲ। କିତ୍ କିତ୍ କିତ୍, ଗାଡ଼ କେ ହେଲେ ଦେ, ମାଡ଼ି ଦେ। ହଁ, ହେଲା, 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 ଏତର ସରଲା। ତୁଇ ନାଇଁ ଜାନବାର, ହେଥିଲାଗି ମାମୁଁ ତତେ ଖେଲି ଲାଗୁଛେ, ଆ। ତୁଇ ପଛେ ଖେଲବୁ, ହେଁ? ମାମୁଁ ଆଦେ ଘର ଗୁଟେ ଜିତି ଦେବା ଏଛେନ୍। ହଁ, ହେ ପହଲାନୁ ଖେଲିଛେ। ପଲା ନାଇଁ ହଲା ମାମୁଁ କେ। ଏନ୍ତା ଖେଲ୍ କେ କେ ଖେଲିଛ, କିତ୍ କିତ୍, ଏଥିର୍ ନାଁ କାଏଟା କିତ୍ କିତ୍ ଖେଲସନ୍, ଆଉ କାଣା କହେସନ୍ ତିଲେଶ? କିତ୍ କିତା ଆଉ ହେ ଗୁଟେ ନ କହେସନ୍ ନା? କେ କେ ଖେଲିଛ କମେଣ୍ଟ କରବ, ଆର୍ ନାଇଁ ଖେଲି ବେଲେ ଫିର୍ କମେଣ୍ଟ କରବ। ଇଟା ବାରି ନାଇଁ ହେବାର୍, ଇଟା ଗୁଡ଼ଥି ହେ ନା ରେ? ଇଟା ଗୁଡ଼ଥି, ଇଟା ବନା ହେଇଛେ। ଜିତଲା ନିନି। ଏଇ, ହେ ଇଟାକେ ଥୁଇ ଦେବୁ ମାମୁଁ। ମାମୁଁ ଗୋଡ଼ ହେଲେ ଭାଙ୍ଗି ଯିବା। ଇଟା କାଣା, ଘଣ୍ଟି? ଘଣ୍ଟି। ତା ପଲା ବେଟା। ପ୍ରୀତି ନିନି ମହା ବଦମାସ ହେ ଇଟା। ତାହାକେ ନାଇଁ ଖେଲାଲେ ବେଲେ। ପଲ ଏ ଭାଙ୍ଗି। ପଦ୍ମ, ଘଣ୍ଟି କଲୁ କାଏଁ? ଶଙ୍ଖ। ଶଙ୍ଖ। ଏ ନିନି। ତୁଇ ନୁହେଁ ଜାନେ, ତୁଇ ଜାନଲେ ବେଟା। କାର୍ଟୁନ ମାନେ କେନ୍ତା ଲାଗୁଛେ କମେଣ୍ଟ କରବ। ହେଲୋ ଲେଖା ହେଇଛେ। ତା।